ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଉ ଆଜିକା ନା ଗୁଟେ ଆମର୍ ଘରକେ ଛୋଟ ମେହମାନଟେ ଆସବାର୍ ଅଛେ। ଆଉ ଆପଣମାନଙ୍କୁ ମୁଇଁ ଦେଖାମି, ଆପଣମାନେ ନା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆସଲେ ମୁଇଁ ଆପଣମାନଙ୍କୁ ଦେଖାମି, ଦେଖିବେ ଆମର୍ ଛୋଟ ମେହମାନଟା। ଛୋଟକୁ ନନୀ, ଯେନ୍ଟା କି ଆମର୍ ଛୋଟ ମେହମାନ ଆସୁଛନ୍ ବୋଲି ଯେନ୍ କହିଥିଲି। ଦେଖ, ଏଇଟା ଆମର୍ ଛୋଟ ମେହମାନ, କେତେ କ୍ୟୁଟ୍, ସୁନ୍ଦରୀ ଛୋଟ ମେହମାନ, ଆମର୍ ଛୋଟ ଝିଅ। ତ ଦେଖ, କେନ୍ତା ଠିଆ ଉଠିଛନ୍ ଇ ଜାଗାରେ। ତାକର୍ ଲାଗି ତାପରେ ମୁଇଁ ଇଟା ମସଲା ବାହାର କଲି, କାରଣ ମତେ କହିଲେ କି ମୁଇଁ ଚିକେନ୍ ଖାଏମି କହିଲେ, ତ ତାକର୍ ଲାଗି ଇଟା ମୁଇଁ ମସଲା ରେଡ଼ି କରିଛେଁ ଚିକେନ୍ ବନାବାର୍ ଲାଗି। ଆଉ ଇ ଜାଗାରେ ନା ମୁଇଁ କଡ଼େଇ ବସେଇ କରି ନା ସବୁ ଖଡ଼ା ମସଲା ଦେଇଦେଲି। ଖଡ଼ା ମସଲା ଦେଇ ସାରିଲା ପରେ ପିଆଜ ଡାଲି ଦଉଛେଁ ଟିକେ, ଯେହେତୁ ମତେ ଚିକେନ୍ ଜଲ୍ଦି ଜଲ୍ଦି ବନାବାର ଥିଲା, ଛୋଟ ଛୁଆ ନା ଭୋକେ ହେଇଯାଏସନ୍, ତ ସେଥିର୍ ଲାଗି। ଆଉ ତାପରେ ଏଇଟା ମୁଇଁ ପିଆଜ ପକେଇକି ଟିକେ ଘାଣ୍ଟି ଦଉଛେଁ। ଘାଣ୍ଟି ଦେଇ ସାରିଲା ପରେ ଯେନ୍ ମୁଇଁ ମସଲା ବନେଇ କରି ରଖିଥିଲି, ଦେଖେଇଥିଲି ଟା, ସେଟା ଏଇଟା ମୁଇଁ ଡାଲି ଦଉଛେଁ ଅଧା। ଆଉ ଏଇଟା ମୁଇଁ ଘାଣ୍ଟି ଦଉଛେଁ ଟିକେ ମସଲା ପକାଲା ପରେ। ଘାଣ୍ଟବାରଟା ତ ଜରୁରୀ, ଫେର୍ ଜଲ୍ଦି ଜଲ୍ଦି ବନାବାର ଥିଲା ମତେ, ତ ମୁଇଁ ହଡ଼ବଡ଼ିରେ ବନେଇଛେଁ। ତାପରେ ଏଇ ଜାଗାରେ ମୁଇଁ ପକେଇଦେଲି ହଲ୍ଦି ଆଉ ମିର୍ଚା ଗୁଣ୍ଡ। ମିର୍ଚା ଗୁଣ୍ଡ ତ ମୁଇଁ ବେଶୀ ନାଇଁ ଦେଇନ, କମ୍ ଦେଲିନ, କାରଣ ନନୀ ନାଇଁ ଖାଏଁ କହିଲେ ବେଶୀ। ତ ଖାଇ ନାଇଁ ପାରନ୍ ଛୋଟ ଛୁଆମାନେ ନା, ହେଥିର୍ ଲାଗି। ତ ଏଇଟା ମୁଇଁ ଚିକେନ୍ ଧୁଇ କରି ରଖିଥିଲାଟା ଏଥି ପକେଇ ଦଉଛେଁ। ଆଉ ଦେଖୁନ୍, ଏଇଟା ମୁଇଁ ଡାଲି ଦେଲିନ ମସଲାରେ ଆଉ ଘାଣ୍ଟି ଦଉଛେଁ ଡାଲି କରି। ଆଉ ଦେଖ, ଏଇଟା ମୁଇଁ ଘାଣ୍ଟି ଘୁଣ୍ଟା ଦଉଛେଁ ଟିକେ, କାରଣ ସେ ଛୁଆ ନା ଆମର୍ ନନୀ ଜଲ୍ଦି ଜଲ୍ଦି ଖାମି କହିଲେ, ମତେ ଭୋକ୍ ଲାଗୁଛେ କହିଲେ, ତ ଜଲ୍ଦି କରବାର୍ ଥିଲା ପରେ ଏଇଟା ମୁଇଁ ଲେସୁନ୍ ତାପରେ ରଖିଥିଲି, ଏଇଟା ମୁଇଁ ଦେଇ ଦଉଛେଁ ଏଥି। ସେ ଲେସୁନ୍କେ ଖାଇବ ତ ବହୁତ ବହୁତ ଟେଷ୍ଟି ଲାଗ୍ସି ପୁରା ଚିକେନ୍ରଟା, ଚିକେନ୍ ହଉ କି ମଟନ୍ ବି ହଉ। ଆଉ ତାପରେ ଏଇ ଜାଗାରେ ମୁଇଁ କଢ଼େଇ ବସେଇଥିଲି ନଲି ଛାନବାର୍ ଲାଗି। ତୁନ୍ ନଉନ୍ ଭାବଲି କି ନଲି ଛାନି ଦେସି ଯେ ଖାଉଥିବେ ବୋଇଲି। ଆଉ ନଲି ଛାନବାର୍ ଲାଗି ତେଲ୍ ବସେଇଥିଲି, ଆଉ ଇଆଡ଼େ ଚିକେନ୍ ଟିକେ ଘାଣ୍ଟି ଦେଲି ଟିକେ ଜଲ୍ଦି ହଉ ବୋଲି। ତାପରେ ଗୁଟେ ଟ୍ରାଏ କରି ଦେଖିଲି ହେଲାନ କାଁ ବୋଲିକା, ଏଇଟା ହେଇଗଲା କି ଦୁଇ ତିନିଟା ମୁଇଁ ଫେର୍ ସାଙ୍ଗେ ସାଙ୍ଗେ ପକେଇଦେଲି ଆଉ ଛାନି ଦଉଛେଁ। ଆଉ ଦେଖ, ଆମର ପଛଆଡ଼େ ବସିକି କେନ୍ତା ହଲଉଛନ୍, ଚେୟାରରେ ବସିଛନ୍। ଆଉ ଅଧା ତିଆ ମୁଇଁ ଛାନି ସାରିଲିନ ଏଇଟା, ଆଉ କିଛି କିଛି ବାକି ଥିଲା, ତାହେଲେ ଜହକ ଟିକେ ବନେଇଦେମି ବୋଲିଥିଲି, ଛାନିଦେମି ବୋଲିଥିଲି। ବେଟି ବେଟି କେନ୍ତା ଖାଉଛନ୍ ଦେଖୁନ୍। ଆମର୍ ନନୀ, ଆମର୍ ସୁନ୍ଦରୀ ଝିଅ। ତ ଏଇଟା ଗୁଟେ ଗୁଟେ କରି, ଗୁଟେ ଗୁଟେ ନା ଆଙ୍ଗ୍ଠି ନେ ପଶେଇ ପଶେଇ କରି ଖାଉଛନ୍ ଦେଖୁନ୍, ହଡ଼ବଡ଼ି ହଡ଼ବଡ଼ିରେ ପୁରା ହଲି ହଲି କରି। ଯେତେ ଥର ହଲିଛନ୍ ଚେୟାରରେ ବସିକରି ଯେ କାଣା ପଡ଼ିଯିବେ ବୋଲି ଭାବୁଥିବ। ତ ଇଆଡ଼େ ମୁଇଁ ଚିକେନ୍କେ ଟିକେ ଘାଣ୍ଟି ଦେଲି ଆଉ ଟିକେ ହେଲାନ କାଁ ବୋଲି, ତ ହେଇ ଆସିଥିଲାନ। ଆଉ ସେ ସବୁ ମସଲା ବି ଭଲସେ କଷି ଯାଇଥିଲା, ହେଇଗଲା କେ ତାପରେ ଏଇଟା ମୁଇଁ ଧନିଆ ପତ୍ର ଦେଇଦେଲି ଏଥି। ତାପରେ ନା ଏଇନା ମୁଇଁ ତାହାକୁ ବାଢ଼ିଦେଲି ଖିଚଡ଼ି, ଚିକେନ୍ ଆଉ ସେଇଟା ନଲି। ଯେହେତୁ ଖିଚଡ଼ି ଖାଏମି କହିଲେ, ଭାତ୍ ନାଇଁ ଖାଏଁ କହିଲେ, ତ ସେଥିର୍ଲାଗି ତାକର୍ ଲାଗି ଫେର୍ ମୁଇଁ ଏକ୍ସଟ୍ରା ଖିଚଡ଼ି ବନାଲି, ପାନି ପାନି ବାଲା, ପୁରା ଗିଲା ଗିଲା ବାଲା ଯେନ୍ତା ହେଇଥିସି ହେନ୍ତା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ଦେଖୁନ୍।